ହାଇ ଭିଉଅର୍ସ, ଏଇଟା ଆମର ଫାର୍ଷ୍ଟ ଭିଡ଼ିଓ। ତ ଇଣ୍ଟ୍ରୋଡକ୍ସନ୍ ଟିକେ ଦେମା। ମୋର୍ ନାଁ ହଉଛେ ଜିତୁ, ଟିଟଲାଗଡ଼ ହାତପଦାରେ ରହେସିଁ। ଆଉ ଦେଖିଲି ସମସ୍ତେ ୟୁଟ୍ୟୁବରେ ବ୍ଲଗ୍ସ ମାନେ ବନଉଛନ୍, ତ ମତେ ଲାଗଲା ମୁଇଁ ବି କିଛି ବନାମି ବୋଲିକରି। ତ ମାନେ ସେଥିଲାଗି ଏଇଟା ନୂଆ ଭିଡ଼ିଓ ଷ୍ଟାର୍ଟ କରୁଛେଁ ଆଜିରୁ। ତ ଆଜି ତ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ହେ, କାଲିରୁ ମାନେ ଷ୍ଟାର୍ଟ କର୍ମା ବ୍ଲଗ୍ସ ମାନେ, ଜାଣା ବି ହେବା ଦେଖମା। ତ ପହଲା କଥା ହେଲା ଟିଟଲାଗଡ଼ରେ ରହେସିଁ ମୁଇଁ, ଆଉ ପଢ଼ାପଢ଼ି ବେଲେ +2 ଫେଲ୍, ଆଉ ସାଇନ୍ସ କହୁଥିଲି, ସାଇନ୍ସ ଫେଲ୍ କଲି, ଫେର୍ କମର୍ସ ଲେଖାଲି, କମର୍ସ ବି ଫେଲ୍ କଲି। ହେଲେ ମୁନ୍ନା ଭାଇ ମେଟ୍ରିକ୍ ଫେଲ୍ ହେଲା, ମାନେ ଜିତୁ ଭାଇ। ଆଉ ଗାଁଟା ହଉଛେ ମୋହନୀଲହ, ବାକି ରହେସିଁ ଟିଟଲାଗଡ଼େ। ଆଉ ଆଗକେ ବହୁତ କିଛି ବ୍ଲଗ୍ସ ମାନେ ଛାଡ଼ମା, ତ ସେଥିର୍ ଲାଗି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ଦେଥୁନ୍, ଭାଇକେ ଟିକେ ସପୋର୍ଟ କର। ଆରୁ କାଣା କହେମା, ଆରୁ ବହୁତ କିଛି ଅଛେ ଯେନ୍ଟା ଆଗକେ ସେୟାର କର୍ମା। ଇହାଦେ ଆମର୍ ଗୁଟେ ମାକଡ଼ି ଗୁଟେ ଡିଷ୍ଟର୍ବ କରୁଛନ୍ ହେଲା। ଫିଲହାଲ ଆମର୍ ଟିକେ ଘର୍ ବନା ଚାଲିଛେ, ତ ସେଥିର୍ ଲାଗି ଆମେ ଟିକେ କଷ୍ଟ ହେଇଯାଇଛେ ହେଲା। ମାକଡ଼ି ଡିଷ୍ଟର୍ବ କରୁଛନ୍। ଇଆଡ଼େ ଆମେ ଫିଲହାଲ ଏନ୍ତା ଜାଗାରେ ରହୁଛୁଁ, ଯେହେତୁ ଆମର୍ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଯେନ୍ଟା ଆସିଛେ, ତ ସେଟା ଆମେ ଟିକେ ଘର୍ ବନା ଚାଲିଛେ, ନିଏ ନୂଆ କରିଛୁଁ, ଘର୍ ବନାମା, ଆଗକେ ଅପଡେଟ୍ ଦେମି ସେ ବିଷୟରେ ବି। ଆଉ ଆମ ଘରେ ଏଇଟା ଗୋଟେ ବରା ଅଛେ, ଫ୍ରି ଫାୟାର ବରା, ଯେନ୍କି ଦିନ ରାତ, ରାତିରେ 5 ବାଜି ଯାଏସି ଫ୍ରି ଫାୟାର ଖେଲି କରି। ଆଉ ପସ୍ ରହିଥିଲା, ଫ୍ରି ଫାୟାର ଖେଲସ ବେଲେ ଗୋଟେ ପ୍ରୋ ପ୍ଲେୟାର ଆମର୍ ମେହମାନଟା। ରାତିରେ 5 ବାଜି ଯାଏସି ବାବୁ ଖେଲି ଖେଲି କରି। ଏଇ ବିଷୟରେ କାଣା କହବେ? ରାତି ଯେନ୍ ସକାଲର 5 ବଜେ ଦଉଛ ଯେ ବାବୁ, ବାବୁ। କିଛି ନାଇଁ, ପ୍ରୋ ବନୁ, ପ୍ରୋ, ପ୍ରୋ। ଆଉ ଫିଲହାଲ ମାନେ ଏନ୍ତା ଦିଖସନ୍ ନା, ଲାଲ, ଆଁଖ୍ କାନ୍ ଲାଲ ନାଇଁ ହେଲେ ପ୍ରୋ ବୋଲି କେନ୍ କାଣା କହେମି ଆରୁ? ଦେଖମା, ସବସ୍କ୍ରାଇବ୍ ଟେ, ଲାଇକ୍ ଟେ କରିଦେବେ। ଯଦି ଟିଟଲାଗଡ଼ିଆ ଅଛନ୍ ଯେତେ ଲୋକ୍ ବେଲେ ବି, ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଆମର ପଶ୍ଚିମ ଓଡ଼ିଶାର ଲୋକ୍ ସମସ୍ତେ ଲାଇକ୍ ଟେ କରିଦଉନ୍, ଚ୍ୟାନେଲ୍ ଆଗକେ ଗ୍ରୋ କରୁ, ବହୁତ କିଛି କଣ୍ଟେଣ୍ଟ ଆନମା। ଫିଲହାଲ ତ ଫାର୍ଷ୍ଟ ଭିଡ଼ିଓ ହେ, intro video. Thank you.